ଗାଇଜ୍, ଆମେ ବାହାରି ପଡ଼ଲୁ ଇଟା ଆମର୍ ଟ୍ରେନିଂ ସେଣ୍ଟରକେ। ଆମେ ପଳେଇ ଆସିଲୁ ଆମର୍ ଟ୍ରେନିଂ ସେଣ୍ଟରକେ। ଟ୍ରେନିଂ ସେଣ୍ଟରରେ କେନ୍ତା ସିଷ୍ଟମ୍ ଅଛେ ଦେଖ। ସିଷ୍ଟମ୍ରେ ଆମେ ଟ୍ରେନିଂ କର୍ମୁ। ଇଟା ଆମର୍ କ୍ଲାସ୍ ହେଲା। କ୍ଲାସ୍ କରି ସାରଲା ପରେ ଆମର୍ ହେଇଯିବା ପ୍ରାକ୍ଟିକାଲ୍। ପ୍ରାକ୍ଟିକାଲ୍ର ସିଷ୍ଟମ୍ ଦେଖମା। ଏନେ କ୍ଲାସ୍ ହଲ୍ରେ ଇଟା ଆମର୍ ଚାଲିଛେ କ୍ଲାସ୍। କ୍ଲାସ୍ ଚାଲିଛେ। କ୍ଲାସ୍ ସରଲା ପରେ ଆମେ ଦେଖମା ଇଟା ଆମର୍ ସୋଲାର୍ ପ୍ଲାଣ୍ଟର ଟ୍ରେନିଂ। ସୋଲାର୍ କ୍ଲାସ୍ ଇଟା ଚାଲୁଛି। ସୋଲାର୍ କ୍ଲାସ୍ ସରଲା ପରେ ଆମର୍ କ୍ଲାସ୍ଟା ଇଟା ଚାଲୁଛି କଣ୍ଟିନ୍ୟୁ। ସାର୍ମାନେ ଇଟା କ୍ଲାସ୍ କରୁଛନ୍। କ୍ଲାସ୍ରେ ବ୍ଲାକବୋର୍ଡ଼ରେ ଇଟା ପ୍ରାକ୍ଟିକାଲ୍ରେ ଡାଇଗ୍ରାମରେ ଆମକେ ଶିଖଉଛନ୍। ଇଟା ଶିଖି ସାରଲା ପରେ ଆମକେ ନେଇଯିବେ ଟ୍ରେନିଂ ସେଣ୍ଟର ଛାତ୍ ଉପରକେ। ଛାତ୍ ଉପରେ ପ୍ରାକ୍ଟିକାଲର ପ୍ଲାନ୍ ଅଛି। ଇଟା ଇନ ଆମେ ଟ୍ରେନିଂ କରୁଛୁଁ। ଇଟା ବୋର୍ଡ଼, ମିଟର, ସୋଲାର, ପିଲାମାନେ ପ୍ରାକ୍ଟିକାଲରେ ଇଟା ସବୁ ଆମର୍ ପିଲାମାନେ ଇଟା ସବୁ ବତଉଛନ୍, କେନ୍ତା କରି କାଣା ହେବା, ସୋଲାର କେନ୍ତା କରି ଫିଟ୍ କରାହେବା, କାଣା ହେବା। ଇଟା ମୁଇଁ ପଲେଇ ଆସିନି ସୁଟିଂ କରବାର୍ ଲାଗି। ସୁଟିଂ ମୁଇଁ କରି ବସୁଛେଁ। ଇଟା ଆମର୍ ପିଲାମାନେ ସବୁ ଇଟା ବତଉଛନ୍। ମୁଇଁ ସାଇଡ଼୍କେ ଇଆଡ଼େ ଟିକେ ଆସି ପଲାନି। ଆରୁ ଇଟା ମୁଇଁ ସୁଟିଂ କରି ବସ୍ନି। ସୁଟିଂ କରି ବସ୍ନି ବେଲ୍କେ ମତେ ଡାକିଦେଲେ ସେ ସାଇଡ଼୍କେ। ମୁଇଁ ଯାଏସି ସେ ସାଇଡ଼୍କେ ଆରୁ ସବୁ ସୁଟିଂ କରି ପକାସି। କେନ୍ତା ହେଇଛେ, କାଣା ହେଇଛେ ବଲେ ସେଟା ଦେଖିକରି ମୁଇଁ ଶିଖିପାରମି ବୋଲିକରି ପଲେଇ ଆସ୍ନି। ଇଟା ପଚରିଦେନି ଆମର୍ ରୋହିତକେ।